ହ୍ୟାଲୋ ଗାଇସ୍, ଦେଖିପାରୁଥିବେ, ଏଇଟା ଶିବ ପାର୍ବତୀ ଅଛନ୍। ଆମେ କୈଳାସଗିରି ପହଞ୍ଚି ଗଲୁ ଏବେ ପାସ୍କେ। ତମକୁ ଚାଲ ପାସନୁ ଦେଖାମି ଶିବ ପାର୍ବତୀକେ। ଦେଖିପାରୁଥିବେ, ଏଇଟା ଯାଉଛୁଁ ଦେଖି ଆମେ କୈଳାସଗିରି। ଓ ଭାଇ, ଭେରି ନାଇସ୍। ଏ ଦେଖିପାରୁଥିବେ, ଆମକୁ କ୍ୟାମେରାମ୍ୟାନ୍ ବାଲେ କହୁଛନ୍ କି ଫଟୋ ହେବ କି କହୁଛନ୍ ଯେ ଆମେ ତ ଫଟୋ ହେଇସାରିଲୁନ। ଏ ଦେଖିପାରୁଥିବେ, ନାଇସ୍, ଭେରି ନାଇସ୍। ଏଇଟା ଆମର୍ ମେନ୍ ବାବା ଯାଉଛନ୍ ପହେଲା ଆଗେ ଆଗେ, ଆମେ ତାକର୍ ପଛେ ପଛେ। ତମକୁ ବିଚ୍ ଦେଖାମୁ, ସମୁଦ୍ର। କେନ୍ତା ନାଇସ୍ ଭିଉ ଅଛେ, ଦେଖିପାରୁଥିବେ। ଭାଇ, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କର, ସେୟାର କର। ସେୟାର କରବାଟା ଲେକିନ୍ ଭୁଲବେ ନି। ଦେଖିପାରୁଥିବେ, ଏଇଟା ସମୁଦ୍ର। ମତେ ଗାଧବାକେ ବହୁତ ଇଚ୍ଛା ଲାଗୁଛେ ପାଏନ୍ରେ ଯେ, କାଏଁ କରବ? ଯେଡ଼େ ଦିଶୁଛେ ପୁରା ବାଦଲ ଏନ୍ତା ଦିଶୁଛେ ଭାଇ, ଏଦି କିଏ ଗାଧବା? କେନ୍ ମଗରମାଛ ଗୁଟେ ଥିଲେ। ଏଇଟା ଦେଖିପାରୁଥିବେ ଭାଇ, ଟ୍ରେନ୍। ବସବେ କେଁ? କାଲି ବାହାରେ କି ଦେବେ? ଆମେ ତ ଏନ୍ତା ଚାଲି ଚାଲି କରି ଦେଖି ପକାଲୁନ। ଏ ମାନେ ଟ୍ରେନ୍ରେ ଏଇଟା ବସିଛନ୍, ଦେଖିପାରୁଥିବେ। ଏ ଟ୍ରେନ୍ ଦେଖ ଭାଇ, ଏନ୍ତା ଟ୍ରେନ୍ କେବେ ବସିଛ? ନାଇଁ। ଏଇଟା ଫଟୋ ନେଇଛନ୍।